ବସିକରି। ମାମୁଁ ଗୋ, ହେ ମୁଇଁ ଝାରର ମଲି ମାଝି, ମୁଇଁ ଝାଉଁଲି ଗୋ, ମୁଇଁ ନାଇଁ ପାରେ ଚାଲି। ତମକୁ ହେ କାଠର ଉଡ଼ା ଦେମି। ସତେ କାଏ? ହେ ମୁଇଁ ବୃଷ ଭାନୁ ରାଜାର ଗେହ୍ଲେଇ ଝିଅ ଗୋ, ମୁଇଁ କସିକରି ନାଇଁ ପାରେ ଚାଲି। ମାମୁଁ ଗୋ, ଏ ମନର କବାଟ, ହଏ ଗୋ ମନର କବାଟ, ଏ ମନର କବାଟ, ହଏ ଗୋ ମନର କବାଟ, ଆର୍ ମନର କବାଟ ଦେଇଛେ ଖୁଲି ଗୋ। ହେ ମୋର ରସିଆ, ହେ ମୋର ଗୁସିଆ, ହେ ମୋର ରସିଆ ଏବେ ବୋଲି। ଗୁଡ଼ା, ଗୁଡ଼ା। ମାମୁଁ ଗୋ, ଏ ମନର କବାଟ, ହଏ ଗୋ ମନର କବାଟ, ଏ ମନର କବାଟ, ହଏ ଗୋ ମନର କବାଟ, ଆର୍ ମନର କବାଟ ଦେଇଛେ ଖୁଲି ଗୋ। ଏ ମୋର ଗୁସିଆ, ଏ ମୋର ରସିଆ, ହେ ମୋର ଗୁସିଆ ଏବେ ବୋଲି। ନନି ଲୋ, ଏ ମନର କବାଟ, ହଏ ଗୋ ମନର କବାଟ। ଏ ମନର କବାଟ, ହଏ ଗୋ ମନର କବାଟ। ଏ ମନର କବାଟ ଦେଇଛେ ଖୁଲି ଗୋ। ମୋର ଗୁସିଆ, ମୋର ରସିଆ, ମୋର ଗୁସିଆ ଏବେ ବୋଲି। ମୋର ଗୁସିଆ, ମୋର ରସିଆ, ମୋର ଗୁସିଆ ଏବେ ବୋଲି। ଦୁଲ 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 କେ ଛାତି, ଅନ୍ଧାର ହେତି ଅନ୍ଧାର ରାତି। ଦୁଲ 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 କେ ଛାତି, ଧଡ଼କି ଯାତି ଅନ୍ଧାର ରାତି। ମାମୁଁ ଗୋ, ଆର୍ ଘାତି ସାନି ହେଇ ମାରି ରେ। ମୋର ଗୁସିଆ, ମୋର ରସିଆ, ମୋର ଗୁସିଆ ଏବେ ବୋଲି। ମୋର ଗୁସିଆ, ମୋର ରସିଆ, ମୋର ଗୁସିଆ ଏବେ ବୋଲି। ମାମୁଁ ଗୋ, ନେଇ ଛାଡ଼ ନ ପିଲା, ସମିଆ ହେଲାନ, ଘରକେ ଯିମୁ ନ ଗୋ। ଏ ରନି, ଘରକେ ଯିମା ନ। ଯାଉଛେଁ ମା। ଆର୍ ଚାଲ୍ ଚାଲ୍ ଯିମା ନ ନନି। ଆର୍ ଘରୁ ଯମୁନାକେ ଯିମା ପାନିରେ, ବୋଲେ ଚାଲ୍ ଚାଲ୍ ଯିମା ନ ନନି। ଆର୍ ଚାଲ୍ ଚାଲ୍ ଯିମା ନ ନନି। ଘରୁ ଯମୁନାକେ ଯିମା ପାନିରେ, ବୋଲେ ଚାଲ୍ ଚାଲ୍, ଚାଲ୍ ଚାଲ୍, ଚାଲ୍ ଚାଲ୍ ଯିମା ନ ନନି। ଦୁଃଖ ଥିଲା ବେଲେ ସଭେ ଲୁକ ବାକ, ଦୁଃଖ ଥିଲା ବେଲେ ସଭେ ଲୁକ ବାକ, ସଭେ ଲୁକ ବାକ, ସଭେ ଲୁକ ବାକ। ହେଲା ଗୋ। ନନି ଲୋ, କାଁ ହଉଛେ ଜାନିଛ? ଆର୍ ସୁଖ ପାଇଲେ ନା ପାରନ୍ ଚିହ୍ନି ରେ, ଚାଲ୍ ଚାଲ୍ ଯିମା ନ ନନି। ଘରୁ ଯମୁନାକେ ଯିମା ପାନିରେ, ବୋଲି ଚାଲ୍ ଚାଲ୍, ଚାଲ୍ ଚାଲ୍, ଚାଲ୍ ଚାଲ୍ ଯିମା ନ ନନି। ପଲେଇ ଯା ତାର। ଆର୍ ମହାପ୍ରଭୁ ତ ମୂଲେ ମୂଲେ ନାଇଁ ଶୁନଲେ। ମୁଟେ ନାଇଁ। ମୂଲେ ନାଇଁ। ହେଲେ ବି ଆରୁ କେନ୍ତା କେନ୍ତା ହେଇଥିବ। କେ ଜାନେ ବାବୁ, ମୋର୍ ବୋହୁ କେନ୍ତା ହେଇଛେ ଯେ। ତମେ ବି କେନ୍ତା କେନ୍ତା ହେଇଥିବ। ମୁଇଁ କାଁ ଗୋ, ମୁଇଁ କିଛି ନାଇଁ ହେଇ। ହେଥିଲାଗି ତ ବାବା ନାଇଁ ବୋଇଲେ। ମୋରଟା ଫିକି ହେଇ ପଡଲେ। ତମେ କାହିଁ ଆଲ ନିନି? କାଁ ହେଲା ଯେ? ତମରଟା ସରିଗଲାନ। ସତେ କେଁ? ହଁ। କାକେ ସେ କହୁଛ? ତମର ଭୋଟଟା ଅଛେ। ନା ବୋହୁ। ନା ଗୋ ବୋହୁ। କାଁ ହେଲା ଲୋ ରାନୀ? ମାମୁଁ ଡାକୁଛନ୍, ଆସ ତ। ଏ, କାଁ ହେଲା ଲୋ? କାଁ ମତେ ଡାକୁଛନ୍ ବୋଲଛେ? ସେ ମାମୁଁ ଘରେ ଡାକୁଛନ୍। ମତେ? ହଁ। ମାନେ ବିହା ଘର କାଁ କାମ ଅଛେ ସବୁବେଳେ? ଭାଇ କେ ମନେ କାଁ କାମ ଅଛେ? ତୁମର ନା ସବୁ କାମ ଅଛେ। ମତେ ସତେ ଡାକୁଛନ୍? ସତେ ଡାକୁଛନ୍। ଯେ ତୁମକୁ ମୁଇଁ କେତେ ଦିନ କହିଲି ନ? କାଁ ହେଲା ଯେ? ପଛାଡୁ ନାଇଁ ଡାକବ ଲୋ ବନି, ପଛାଡୁ ଡାକଲେ ଅମଙ୍ଗଳ ହେସି, ପଛାଡୁ ଡାକଲେ ଅଶୁଭ ହେସି, ତୁମକୁ ମୁଇଁ କେତେ ଦିନ କହିଲି ନ? ଯେତେବେଳେ ଡାକଲେ ଭାଇ ଖାଲି ସାଉଣ୍ଡ ଡାକୁଛ। ସତେ? ମୋର୍ ଦାଦା ଡାକୁଥିଲେ, ହେଥିର୍ ଲାଗି ଡାକୁଥିଲେ। ଇଟା କା ତମର ଦାଦା? ହଁ। ମା ଗୋ, ଏତେ ସୁନ୍ଦର, ଭେରି ବିଉଟିଫୁଲ। ନନି ଲୋ। ହଁ। ମତେ ସତେ ଡାକୁଛନ୍? ସତେ ଡାକୁଛନ୍। ଯେ, ନା ଗୋ, ମାମୁଁ ଗୋ। ମନେ ତମର କାଁ କାମ ଗୋ, ଆମର ଗେହ୍ଲି ମାମୁଁ? ତମେ ଯିବ ନା? ଓଏ ଗୋ ମାମୁଁ, ମନେ କାଁ କାମ କହ ତ? ତମେ କାହିଁ ଆଇଥିଲ ଏନକେ? ଆମେ ତ ମାଙ୍କୁ ଆର୍ ବାବାଙ୍କୁ ସେବା କରି ଆଇଥିଲୁ ଗୋ, ପିଲା ଝାମୁ ଯାତ୍ରା ହଉଛେ ଯେ। ଯେ ଆମର ପୁଆ କେ? ହଏ ଗୋ। ହଁ, ହଁ। ଯେ ଯିବାଟା ଯିବ। ହଁ, ହଁ। ଯେ ବାବା କିଛି ନାଇଁ ଦେଇ। ନାଇଁ ଗୋ, ଆମେ ଦଉନ୍ କି ନାଇଁ ଦଉନ୍, ତମେ ହେତେ କାଣା ପାଇଲ ନା ଲୋ? ଯେ ତମର ନାଁ ଟିକେ କହର ଯିବ ଗୋ ଭାଞ୍ଜି ଗୋ। କାଁ ବୋଇଲ? ତମର ନାଁ ଟିକେ। ନାଁ ଜାନଲେ ତମେ କାଁ କରବ ଯେ? ଇନର ପୁଝାରୀ ଅଛେ ମୁଇଁ। କେବରୁ ଇଟା? ଏ ବା, ଆଜିକେ 10 ଦିନ ହେଲା। ଆର୍ ସେ ଚମଡ଼ା ସେ କେ ପିଟବା ହେଟା? ଏଟା ପିଟିକିରି ବି ଡ୍ୟୁଟି କରୁଛେ ଦିନ ରାତି। ସତେ କା? ମାମୁଁ ଗୋ। ମୋର୍ ନାଁ ଶୁନବ ପିଲା। ହଁ। ସତେ କା? ନନି ଲୋ। ହଁ, ହଁ। ବୁଝେଇକିରି କହିଦେମା ନାଇଁ କାଁ? ପୁରା ବୁଝେଇକିରି କହିଦିଅ। କିରପା ଢୁକି ଦେବେ ପୂଜାରୀ ହେଲେ ନା ଭେ। ହଁ, ହଁ। ଏ, ଘଣ୍ଟି ବଜଉଛେ, ଘଣ୍ଟି, ଘଣ୍ଟି। ସତେ କା? ହଁ। ନାଁଟା ମୋର ସନାତନ, କହି ଦଉଛେ ଶୁନ। ଜିଲ୍ଲା ମୋର ବୌଦ୍ଧ ମାମୁଁ, ମୁଇଁ ବୌଦ୍ଧିଆ ଜନ। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ମତେ ଭଲ ପାବ କେ ରସିଆ ପିଲା। ମାମୁଁ ଗୋ, ହଏ ଗୋ, ଗାଡ଼ି ଗଲା ନ ରାଉରକେଲା। ଇଟା ଭଲ ପାଏ ମୁଁ ପହେଲା ପହେଲା। ହଏ ଗୋ, ଗାଡ଼ି ଗଲା ନ ରାଉରକେଲା। ଇଟା ଭଲ ପାଏ ମୁଁ ପହେଲା ପହେଲା। ମାମୁଁ ଗୋ, ନାଁଟା ମୋର ସନାତନ, କହି ଦଉଛେ ଶୁନ। ଜିଲ୍ଲା ମୋର ବୌଦ୍ଧ ମାମୁଁ, ମୁଇଁ ବୌଦ୍ଧିଆ ଜନ। ନାଁଟା ମୋର ସନାତନ, କହି ଦଉଛେ ଶୁନ। ଜିଲ୍ଲା ମୋର ବୌଦ୍ଧ ମାମୁଁ, ମୁଇଁ ବୌଦ୍ଧିଆ ଜନ। ମୁଇଁ ଯାଉଥିଲେ ଚାଲି, ଆଉ ଫୁଟୁଥିସି ମଲି। ମୁଇଁ ଯାଉଥିଲେ ଚାଲି, ଆଉ ଫୁଟୁଥିସି ମଲି। ମତେ ଭଲ ପାବ କେ ରସିଆ ପିଲା। ମାମୁଁ ଗୋ, ଆର୍ ଗାଡ଼ି ଗଲା ନ ରାଉରକେଲା, ଭଲ ପାଏ ମୁଁ ପହେଲା ପହେଲା। ଗାଡ଼ି ଗଲା ନ ରାଉରକେଲା, ଭଲ ପାଏ ମୁଁ, ଭଲ ପାଏ ମୁଁ, ଭଲ ପାଏ ମୁଁ ପହେଲା ପହେଲା। ହେଲା କି ନି ପଚର ତ? ନା ଗୋ ମାମୁଁ, ମୋର ବହୁ ନା ହେଲା କେଁ? ନା, ନାଇଁ ହେଲା। ନା ରେ ବହୁ। କାଁ ବୋଲୁଛନ୍ ଲୋ? ଇନା ପରେ ନାଇଁ ହେଲା। ନାଇଁ ହେଲା। କେନ୍ତା କଲେ ହେବା ବୋଲି ପଚର ତ? ଆର୍ କେନ୍ତା ଅଛେ? ଇଟା ତ ବହୁତ ଭଲ ନା କହେଲେ। ହଁ। ଇନା ନା, ଇନା ନା, ଇନକେ ଇନା ଆଇଛ। ଯେନ୍ ପୁଆକେ ବରାଇଛ, ଇନ ନା କହ। ଇନ ନା ଶୁନବେ। ଇନ ନା ଶୁନବ ବୋଲେ ମନ ଦେଇକରି ଶୁନ ମାମୁଁ, ମୋର୍ ନା ଇନ ନା କହିଦେମି। ଯଦି ଇନ ନା ଶୁନବ ବୋଲେ ମୋର୍ ନା ହଉଛେ ରାଧିକା। ମୋର୍ ନା ରାଧିକା ଗୋ ମାମୁଁ। ଯେ ହେନ୍ତା କହେଲେ ଆମେ ନାଇଁ ବୁଝୁଁ। କେନ୍ତା କହେଲେ ବୁଝବ? ପଦ ଆକାରେ କହବ ଗୁଟେ ଗୁଟେ କରି। ପଦ ଆକାରେ କହେଲେ ବୁଝି ପାରସ? ସତେ କା? ହଏ। ମାମୁଁ ଗୋ, ହେନ୍ତା ହେଲେ ମନ ଦେଇକରି ଶୁନୁଥ। ଚାଲୁ। ଆରେ କେଡ଼େ ସରଧା ମୋର, ଆରେ ନାଟା ରାଧା। ଆରେ କେଡ଼େ ସରଧା ମୋର ନାଟା ରାଧା। ଆରେ ମାମୁଁ ଗୋ ନାଇଁ ଜାନି ବୋଇଲେ ଜାନ, ଆରେ ପିଲା ରେ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ସମସ୍ତେ ଜାନିଛନ୍ ଯେ ଦ୍ୱାପର ଯୁଗରେ ରାଧା ଦେବୀଙ୍କୁ ରାଧା ବୋଲି ଦୁର୍ବାସା ଋଷି ନାଁ ଦେଇଥିଲେ ବୋଲି ସମସ୍ତେ ଜାନିଛନ୍। କିନ୍ତୁ ଆଜି ବି ନୂଆ ପରିଚୟ ଦେବି ମାମୁଁ। ମତେ ତ୍ରେତା ଯୁଗରେ ପାତାଳପୁରରେ ରାମଚନ୍ଦ୍ର ଭଗବାନ ମତେ ନିଜେ ରାଧା ବୋଲି ନାଁ ଦେଇଥିଲେ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ଆର୍ କେଡ଼େ ସରଧା ମୋର୍ ନାଁଟା ରାଧା ମା। ଆର୍ କେଡ଼େ ସରଧା ମୋର୍ ନାଁଟା ରାଧା ମା। ମାମୁଁ ଗୋ ନାଇଁ ଜାନି ବୋଇଲେ ଜାନ, ପିଲା ରେ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ନନି ଲୋ, ପାତାଳେ ବାସୁକି ସୁବଳା ବୋଲି ଝୁଲୁଥିଲେ ରଜା ରାନୀ। ପାତାଳେ ବାସୁକି ସୁବଳା ବୋଲି ଦୁହେଁ ଥିଲେ ରଜା ରାନୀ। ମାମୁଁ ଗୋ, ଦୁହେଁ ଥିଲେ ରଜା ରାନୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମିଳା, ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମିଳା, ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ମାମୁଁ ଗୋ, ପାତାଳପୁରରେ ବାସୁକି ଆର୍ ସୁବଳା ବୋଲି ରଜା ରାନୀ ଦୁଇଟା ଥିଲେ। ତାଙ୍କର ଔରସରେ ବନି ଆମେ ଦୁଇଟା ଭଉଣୀ ଜନ୍ମ ହେଲୁ। ହଁ, ହଁ। ମୋର୍ ବଡ଼ଖା ନାନୀ ନାଁ ହଉଛେ ପ୍ରମିଳା। ହଁ। ଆର୍ ମୋର୍ ନାଁ ହେଇଥିଲା ଚନ୍ଦ୍ରସେଣୀ। ହଁ, ହଁ। ହେଲେ ମୋର୍ ବଡ଼ଖା ନାନୀ ପ୍ରମିଳାକେ କିଏ ବିହା ହେଲା ଜାନିଛ? କିଏ ବିହା ହେଲା? ଆର୍ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ଆର୍ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ଆମର ତ ବୁଡ଼ି ଗଲା ସନମାନ, ଆମର ତ ବୁଡ଼ି ଗଲା ସନମାନ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। କେ ହେଲା? ହେ ନନୀ। ହଁ। ଦିନେ ସେଇ ବ୍ରହ୍ମପୁତ୍ର ଦେବର୍ଷି ନାରଦ ସ୍ୱର୍ଗପୁର ବୁଲଲେ, ମର୍ତ୍ତ୍ୟପୁର ବୁଲଲେ, ଆର୍ ବୁଲି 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 ଆସିକରି ପାତାଳପୁରରେ ପହଞ୍ଚିଗଲେ। ସତେ କେଁ? ଯେତେବେଳେ ପାତାଳପୁରରେ ପହଞ୍ଚିଲେ, ହଁ। କେନ୍ତା ହେଲା ଜାନିଛ? କେନ୍ତା ହେଲା? ହସ୍ତରେ ଗୋଟେ ବର୍ଣ୍ଣମାଳାଟେ ଧରିଥିଲେ। ହଁ, ହଁ। ନାରଦ ମହର୍ଷି ଆସିଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ନାରଦ ମହର୍ଷି ଆସିଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ମାମୁଁ ଗୋ, ଦେଲେ ଗୁଟେ ଫୁଲର ହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଭଜୁଥାତି ବାରମ୍ବାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଭଜୁଥାତି ବାରମ୍ବାର। ଆର୍ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ଆର୍ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମଙ୍କୁ କରି ଧ୍ୟାନ, ମାମୁଁ ଗୋ, ଶ୍ରୀରାମଙ୍କୁ କରି ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ସେନୁ କେନ୍ତା ହେଲା ଜାନିଛ ରେ ବନି? କେନ୍ତା ହେଲା? ଶ୍ରୀ ବ୍ରହ୍ମପୁତ୍ର ଦେବର୍ଷି ନାରଦ, ହଁ, ହଁ। ବର୍ଣ୍ଣମାଳାଟେ ଦେଲେ ଆର୍ କହିଲେ କି, ଗୋ ଚନ୍ଦ୍ରସେଣୀ, ଇ ବର୍ଣ୍ଣମାଳା ଧରିକରି ବୃକ୍ଷ ମୂଳରେ ବସିକରି ତମେ ତପସ୍ୟା କରୁଥ ଯେ, ହଁ। ରାମଚନ୍ଦ୍ର ଭଗବାନଙ୍କୁ ତୁମେ ଦିନେ ନା ଦିନେ ପତି ରୂପରେ ପାଇବ ବୋଲି ମତେ କହିଲେ। ସତେ କେଁ? ଏହି ନାରଦଙ୍କର କଥା ମାନିକରି, ହଁ। ଏ ବୃକ୍ଷ ମୂଳରେ ବସିକରି ତପସ୍ୟା କରୁଥିଲି। ହଁ। ଦୈବର ଘଟ ସୂତ୍ର ଅଟଇ ବିଚିତ୍ର। ହଁ। ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ରାମ ଲକ୍ଷ୍ମଣଙ୍କୁ ମାରିମି ବୋଲି ସେ ମହିରାବଣ ଆଣିଥିଲା। ଆର୍ ରାମ ଲକ୍ଷ୍ମଣଙ୍କୁ ମାରିମି ବୋଲି ସେ ମହିରାବଣ ଆଣିଥିଲା। ମାମୁଁ ଗୋ, ମହିରାବଣ ଆଣିଥିଲା। ହଁ। ଇଟା ଯେ ମହିରାବଣଟା। ଆର୍ ରାମ ଲକ୍ଷ୍ମଣଙ୍କୁ ମାରିମି ବୋଲି ସେ ମହିରାବଣ ଆଣିଥିଲା। ମାମୁଁ ଗୋ, ମହିରାବଣ ଆଣିଥିଲା। ଆର୍ ପତି ରୂପେ ଆଜି ପାମି ବୋଲି ପିନ୍ଧିଥିଲି ବରର ମାଲା। ଆର୍ ପତି ରୂପେ ଆଜି ପାମି ବୋଲି ମୁଇଁ ପିନ୍ଧିଥିଲି ବରର ମାଲା। ଆର୍ କାଏଁ କରମି ମାମୁଁ ସେ ବରର ମାଲାକେ? ଆର୍ କାଏଁ କରମି ମାମୁଁ ସେ ବରର ମାଲାକେ? ଛିଡ଼େଇ ଦେଲା ହନୁମାନ। ମାମୁଁ ଗୋ, ଛିଡ଼େଇ ଦେଲା ହନୁମାନ। ଲଗ ଯାଉ ଗୁଟା ତିନେ ଚାରେ। ଆର୍ ତ୍ରେତା ଯୁଗରେ ପାତାଳପୁରେ ମୃଣା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୃଣା ଦେଇଥିଲେ ରାମ। ସେନୁ କେନ୍ତା ହେଲା ଜାନିଛ ନ ବନି? କେନ୍ତା ହେଲା? ଯେତେବେଳେ ରାମଚନ୍ଦ୍ର ଭଗବାନଙ୍କୁ ମୁଇଁ ପତି ରୂପେ ବରଣ କରବାର ଲାଗି, ହଁ, ହଁ, ଏଇ ପାତାଳପୁରରେ ବୃକ୍ଷ ମୂଳରେ ବସିକରି ତପସ୍ୟା କରୁଥିଲି। ହଁ, ହଁ। କିନ୍ତୁ ସେଇ ହନୁମାନଙ୍କର ଲାଗିଲେ ବନି, ହଁ। ବର୍ଣ୍ଣମାଳାଟା ଛିଡ଼ିଗଲା। ରାମଚନ୍ଦ୍ର ଭଗବାନଙ୍କୁ ମୁଇଁ ପତି ରୂପେ ବରଣ କରି ନାଇଁ ପାରିଲି। ହଁ। କ୍ରୋଧରେ ଜର୍ଜରିତ ହେଇଗଲି, ରାଗରେ କମ୍ପମାନ ହେଇଗଲି। ଆର୍ ସେଇଦିନ ହନୁମାନକୁ ଅଭିଶାପ ଦେଲି। ହଁ। ଆର୍ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ପୁଣି। ଆର୍ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ପୁଣି। ମାମୁଁ ଗୋ, ନପୁଂସକ ହୁଅ ପୁଣି। ଆର୍ ହନୁ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ଆର୍ ହନୁ ବୋଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ତମକୁ ନାଇଁ କହି ଗୋ ମାମୁଁ, ତମକୁ ନାଇଁ କହି ଗୋ ପିଲା। ସେହି ଦିନ କିଏ କହୁଥିଲେ କହ ତ? ସେ ହନୁମାନ କହୁଥିଲେ, ସେହି ଚନ୍ଦ୍ରସେଣୀଙ୍କୁ କହୁଥିଲେ ଗୋ ମାମୁଁ। ପିଲା ଗୋ, ତେଣୁ ରାଧା ରୂପେ ଜନ୍ମ ହେଲି, ତେଣୁ ରାଧା ରୂପେ ଜନ୍ମ ହେଲି, କହିଥିଲେ ମତେ ରାମ, ମାମୁଁ ଗୋ, କହିଥିଲେ ମତେ ରାମ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋର ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେଇ ମୋର ନାଁ ଦେଇଥିଲେ ରାମ। ନନି ଲୋ, ବାସୁକୀର ଝିଅ ମୋର ନାଁ ଚନ୍ଦ୍ରସେନୀ, ଦ୍ୱାପରେ ମୁଇଁ ରାଧା ହେଲି। ଆର୍ ବାସୁକୀର ଝିଅ ମୋର ନାଁ ଚନ୍ଦ୍ରସେନୀ, ଦ୍ୱାପରେ ମୁଇଁ ରାଧା ହେଲି। ମାମୁଁ ଗୋ, ଦ୍ୱାପରେ ମୁଇଁ ରାଧା ହେଲି। ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆର୍ ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆର୍ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା। ଆରେ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, କରିଥିବୁ ଟିକେ ଧ୍ୟାନ, ମାମୁଁ ଗୋ, କରିଥିବୁ ଟିକେ ଧ୍ୟାନ। ଆର୍ ତ୍ରେତା ଯୁଗରେ ପାତାଳ ପୁରେ ମୋର ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳ ପୁରେ ମୋର ନାଁ ଦେଇଥିଲେ ରାମ। ନନି ଲୋ, ଓ ମାମୁଁର ନାଁ କା ପଚାରୁଥିଲେ, ନାଁ କା କହିଦେଲା ନା। ଆର୍ କହ ଯେ ଆମକୁ ଟିକେ ନେଇ ଛାଡ଼ ବେଲେ ସମୟ ହେଲା ନା। ମୋର ବହୁ ନାଁ ହେଲା କି ନି? ମା ଗୋ, ଦିନେ ଲାଗି ଭସ୍ମୁ କାଁ ଗୋ? କାଲକେ ତ ମେରୁ ହେବା ଗୋ। ଦିନେ ହେଲେ ଟାକି ତା ଭୁଜି ଭୁଜା ମୁଠେ ଖାଏ। କାଁ ବୋଇଲେ ବନି? ମାମୁଁ ଗୋ। କାଁ ବୋଲୁଛନ୍? ହେଲା କି ନି? ମା ଗୋ। କାଁ ବୋଲୁଛନ୍? ହେଲା ବେଲେ ଉଲ୍ହ ବୋଲୁଛନ୍। ହେଲା ବେଲେ ଉଲ୍ହ ବୋଲୁଛନ୍। ଏ ନନି। ଆଁ? ଗୁଟେ କଥା ଲୋ ବନି। କେଁ କଥା? କାଁ ବୋଲୁଛନ୍ ମାମୁଁ ଘରେ? ହେଲା ବେଲେ ଉଲ୍ହ ନ ବୋଲୁଛନ୍। ନେଇ ଛାଡ଼ ଟିକେ ବୋଲି କହ। ନା ଗୋ ମାମୁଁ, ଆଙ୍କୁ ଟିକେ ନେଇ ଛାଡ଼। କାଁ ହେଲା? ହଁ ଗୋ ମାମୁଁ। ତମରଟା ବୋଇଲେ କାଣା ସେଟା? ଚଟନି ଟିକେ ଦରକାର ମତେ। ଚଟନି ଦରକାର କାଁ? ଇଟା ଅଲୁଆ ଖାଇ ଖାଇକି ଟୁଣ୍ ଠିକ୍ ନି ଲାଗବାନ। ସତେ କେନ୍ତା ଲାଗୁଛେ ତମର ଟୁଣ୍ ଯେ? ଆମର ଟୁଣ୍ କସକଟିଆ, କସକଟିଆ ଲାଗୁଛେ। ତେତଲ ଟିକେ ଦେବ ବୋଲେ ଚୋର, ଚୋର ଚାଟମୁ ଆମେ। ସତେ କାଁ? ହଁ। ତମେ ତ ହେଟା ବି ଚାଟି ନାଇଁ ଜାନ ଲେଖାନ୍ ଲାଗୁଛେ। ହଁ ଗୋ ମା, ହଁ। ମାମୁଁ ଗୋ, ତମେ ତ ଉଣ୍ଡାଲି ହଉଛ ଆର୍ ତମେ କାଣା ଚାଟି ପାରବ? ଏ, ନାଇଁ ଗୋ। ନନି ଲୋ, କାହିଁକି ଜାନିଛ? ମହାଦେବକେ ପହଲା ମୁଇଁ ମାନସି ହୋ। ତାରପରେ ମୁଇଁ ତତେ ବିଶ୍ୱାସ କରସି। ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବାରେ ଜୀବନ। ନାଇଁ ଭୁଲି ଯିବୁ ରେ ମୋର ଧନ, ତୋର ବିନା ଯିବାରେ ଜୀବନ। ବସ୍ତିଆ, ମାରୁଛନ୍ ମତେ ତାନା, ସବୁ ଦୁଶ୍ମନ ସାଜିଛନ୍, ତୋର କୁଲେ ମୋର ହେଉ ମରଣ, ତୋର କୁଲେ ମୋର ହେଉ ରେ ମରଣ। ତୋର ବିନା ଯିବା ଜୀବନ, ତୋର କୁଲେ ମୋର ହେଉ ରେ ମରଣ, ତୋର ବିନା ଯିବା ରେ ଜୀବନ। ନନି ଲୋ। ହଁ କାଲି। ମାମୁଁ ଘରକୁ କହ, ଚଟନି ଖାଇ।